ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମଥି ଆଏବା କାଏଲ୍ ଦେଶବାସୀଙ୍କର ସଙ୍ଗେ ବିଚାର ବିନିମୟ କରବେ ପ୍ରଧାନମନ୍ତ୍ରୀ। ରାଏଜେ ଆଏବା କାଏଲ୍ କଳାହାଣ୍ଡି ଜିଲ୍ଲାନ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କରବେ ମୁଖ୍ୟମନ୍ତ୍ରୀ। ରାଜ୍ୟ ସରକାର ଆଏବାର 3 ମାସ ଭିତରେ ଆନବେ ସମାନ ଭୂମି ନୀତି, ସୂଚନା ଦେଲେ ଆଇନ ମନ୍ତ୍ରୀ। ଆଉର୍ ପଶ୍ଚିମ ଓଡ଼ିଶାର ବଡ଼ଭାଗି ଜାଗାନ ଆଏବାର 2 ଦିନେ ଜବର ଖରା ଲାଗି ରହେବା। ଆଏଜ୍ ସମ୍ବଲପୁରନ ରାଜ୍ୟର ସବୁନୁ ଜହ ତାତି 42 ଡିଗ୍ରୀ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 120 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍, ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ବିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ଆଏବା କାଏଲ୍ ରାତିର୍ 8 ବଜେ ଆଞ୍ଚଲିକ ଭାଷାନ୍ତରଣର ଫେର୍ ଘାଏ ପ୍ରସାରଣ କରାଯିବା। ଭୂମିକମ୍ପ ପ୍ରଭାବିତ ମ୍ୟାଁମାରକେ ଭାରତ ସରକାର ରାତାରାତି ରିଲିଫ୍ ସାହାଜ୍ ପଠେଇଛନ୍। ଅପରେସନ୍ ବ୍ରହ୍ମା ଜରିଏ ଗଲା ରାତି ଭାରତୀୟ ବାୟୁସେନାର ବିମାନ ପାଖାପାଖି 15 ଟନ୍‌ର ସାହାଜ୍ ଦରବ ନେଇକରି ମ୍ୟାଁମାରକେ ଯାଇଥିଲା। ସେନ୍ତା ଆହୁରି ସାହାଜ୍ ଦରବ ଧରିକରି ଭାରତୀୟ ସେନାର ଦୁଇଟା ଜାହାଜ୍ ମ୍ୟାଁମାର ଯାତ୍ରା କରିଛେ। ରିଲିଫ୍ ଆର୍ ଉଦ୍ଧାର କାମ ଲାଗି ଏନ୍ଡିଆର୍ଏଫ୍‌ର 80 ଝନିଆ ଦଲ୍ ଯାଇଛନ୍ ବୋଲି ବୈଦେଶିକ ମନ୍ତ୍ରଣାଳୟ ତରଫୁ ସୂଚନା ଦିଆଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ସାମାଜିକ ଗଣମାଧ୍ୟମ ଜରିଏ ମ୍ୟାଁମାର ଆର୍ ଥାଇଲାଣ୍ଡର ନାଗରିକଙ୍କର ସୁରକ୍ଷା ଲାଗି ପ୍ରାର୍ଥନା କରିଛନ୍। ଭାରତ ସବୁ ପ୍ରକାର ସାହାଜ୍ କରବାର୍ ଲାଗି ତୟାର ଅଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଇନ ଜନେଇ ଦିଆଯାଇପାରେ ଯେ ମ୍ୟାଁମାରନ ଗଲା କାଏଲ୍ ହେଇଥିବାର ଭୂମିକମ୍ପଥି ମୃତ୍ୟୁ ସଂଖ୍ୟା 694 ଟପିଛେ। ରିକ୍ଟର ସ୍କେଲ୍‌ଥି ଭୂମିକମ୍ପର ତୀବ୍ରତା 7.7 ରହିଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା କାଏଲ୍ କଳାହାଣ୍ଡି ଜିଲ୍ଲାନ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କରବେ। ଭବାନୀପାଟଣା କ୍ରିଷ୍ଣାନଗର ପଡ଼ିଆଠାନେ ହେବାର୍‌କେ ଥିବା ଖାସ୍ କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ଯୋଜନା ଜରିଏ ପହେଲା ଖେପେ ରାଜ୍ୟର 50,000ନୁ ଅଧିକା ହିତାଧିକାରୀଙ୍କୁ କାର୍ଯ୍ୟାଦେଶ ସାହାଜ୍ ବାଣ୍ଟବେ। ଇଥି କଳାହାଣ୍ଡି ଜିଲ୍ଲାର 3200 ହିତାଧିକାରୀ ଉପକୃତ ହେବେ। ଇତାର ସହିତେ ଜିଲ୍ଲାନ 500 କୋଟି ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର ଉଦ୍ଘାଟନ ଆର୍ ଶିଳାନ୍ୟାସ କରବାର କାର୍ଯ୍ୟକ୍ରମ ରହିଛେ। ମୁଖ୍ୟମନ୍ତ୍ରୀଙ୍କର ଗସ୍ତକେ ନେଇକରି ଜିଲ୍ଲା ପ୍ରଶାସନ ତରଫୁ ପ୍ରସ୍ତୁତି ସରିଛେ। ଇ ବାବଦେ ଜିଲ୍ଲାପାଲ ସଚିନ ପାୱାର ପ୍ରକାଶ କହିଛନ୍। ଆମ କାଲାହାଣ୍ଡି ମାଟି ପାଇଁ ବହୁତ ଗୋଟେ ଖୁସିର କଥା। ମାନ୍ୟବର ମୁଖ୍ୟମନ୍ତ୍ରୀ 30 ତାରିଖ କାଲାହାଣ୍ଡି ଗସ୍ତରେ ଆସୁଛନ୍ତି। କାଲାହାଣ୍ଡି ମାଟିରୁ ସମସ୍ତ ପୁରା ଓଡ଼ିଶା ରାଜ୍ୟ ପାଇଁ ଅନ୍ତ୍ୟୋଦୟ ଗୃହ ଯୋଜନାର ଲଞ୍ଚିଂ କାଲାହାଣ୍ଡିର ଯେଉଁ ଆମର କୃଷ୍ଣାନଗର ପଡ଼ିଆ ଅଛି, ସେଠୁ କରାଯିବ। ଅନ୍ତ୍ୟୋଦୟ ଗୃହ ଯୋଜନା ଅଣ୍ଡର ଯେଉଁ ଡିଷ୍ଟ୍ରେସ୍ଡ ଲୋକ ଅଛନ୍ତି, ତାଙ୍କ ପ୍ରାୟୋରିଟିରେ ଘର ସେ କେମିତି ପାଇବେ, ସେ ବିଷୟରେ ସେ ସ୍କିମ୍‌ର ଲଞ୍ଚିଂ କରାହେବ। ଆଉ ମୁଁ ଆଶା କରୁଛି କି ମ୍ୟାକ୍ସିମମ୍ କାଲାହାଣ୍ଡିବାସୀ ଆସିବେ ଆଉ ପ୍ରୋଗ୍ରାମ ବହୁତ ସକ୍ସେସଫୁଲ୍ ହେବ। କାଲାହାଣ୍ଡିକୁ ଫର୍ଷ୍ଟ ଫେଜ୍‌ରେ ଆମେ 3200 ବେନିଫିସିଆରିଜ୍‌ର ଲିଷ୍ଟ ଦେଇ ଦେଇଛୁ। ତାପରେ ଡିପାର୍ଟମେଣ୍ଟ ଆଜ୍ ପର୍ ଦି ନିଡ୍ ଅଲଗା ଅଲଗା ଜିଲ୍ଲାଙ୍କୁ ଟାର୍ଗେଟ୍ ଦେବେ। ରାଏଜେ 3 ମାସ ଭିତରେ ନୂଆ ସମାନ ଭୂମି ନୀତି, ୟୁନିଫର୍ମ ଲ୍ୟାଣ୍ଡ ପଲିସି ଅନାଯିବା ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ବିଧାନସଭାନ ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍, ଶ୍ରୀ ଜଗନ୍ନାଥଙ୍କର ଜମି ବିବାଦ 2 ବଛର ଭିତରେ ସମାଧାନ କରାଯିବା। ଶ୍ରୀ ଜଗନ୍ନାଥଙ୍କର ଜମି ଦଖଲ କରିଥିବା ଲୋକକୁ ଭୂମି ବନ୍ଦୋବସ୍ତ କରାଯିବା। ଯେନ୍‌ମାନେ ବହୁତ ବଛର ଶ୍ରୀ ଜଗନ୍ନାଥଙ୍କର ଜମି ଦଖଲ କରିଥିଲେ, ସେମାନଙ୍କୁ 100 ଡିସମିଲ ଜାଗା ରିହାତି ଦାମଥି ସରକାର ଦେବେ। ବାକି ଜମି ଉପରେ ଅର୍ଥ ଆଦାୟ କରାଯିବା ବୋଲି ମନ୍ତ୍ରୀ କହିଛନ୍। ସୁଭଦ୍ରା ଯୋଜନାନୁ 1,83,785 ଜନ୍ ଆବେଦନକାରୀ ବାଦ୍ ପଡ଼ିଛନ୍ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଆଏଜ୍ ବିଧାନସଭାନ କହିଛନ୍। ସେ କହିଛନ୍, ପହେଲା କିସ୍ତିଥି 1,65,877 ଜନ୍ ମହିଳା ସାହାଜ୍ ଟଙ୍କା ପାଇଥିଲେ। ରାଜ୍ୟ ସରକାର ଇ ବାବଦେ 5032 କୋଟି 93 ଲାଖ୍ ଟଙ୍କା ଦେଇଛନ୍। ସେନ୍ତା 2 ନମ୍ବର କିସ୍ତିଥି ହିତାଧିକାରୀମାନଙ୍କୁ 4941 କୋଟି 4 ଲାଖ୍ ଟଙ୍କା ଦିଆଯାଇଛି ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। 2019ନୁ 2024 ମସିହା ଭିତରେ 4 କୋଟି 84 ଲାଖ୍ 10 ହଜାରନୁ ଅଏତ୍କା ପର୍ଯ୍ୟଟକ ରାଜ୍ୟର ଭିନ୍ ଭିନ୍ ପର୍ଯ୍ୟଟନ ସ୍ଥଳୀ ବୁଲିଛନ୍ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ବିଧାୟକ ଅରୁଣ ସାହୁଙ୍କର ଗୁଟେ ପ୍ରଶ୍ନର ଉତ୍ତରଥି ମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍, ଇ ସମିଆ ଭିତରେ 2,23,625 ଜନ୍ ବିଦେଶୀ ପର୍ଯ୍ୟଟକ ରାଏଜ୍ୟେ ବୁଲିଛନ୍। ବିଶ୍ୱ ପର୍ଯ୍ୟଟନ ମାନଚିତ୍ରଥି ରାଜ୍ୟର ସ୍ଥିତିକେ ବରକସ୍ କରବାର୍ ଲାଗି ସରକାର ବହୁତଟେ ରଣନୀତି କାର୍ଯ୍ୟକାରୀ କରୁଛନ୍ ବୋଲି ଶ୍ରୀମତୀ ପରିଡ଼ା କହିଛନ୍। କଏଦୀମାନଙ୍କର ପିଲାକର ପାଠପଢ଼ା ଲାଗି ମହିଳା ଶିଶୁ ବିକାଶ ବିଭାଗର ଖାସ୍ ନିର୍ଦ୍ଦେଶାବଳୀ ରହିଛେ ବୋଲି ଉପମୁଖ୍ୟମନ୍ତ୍ରୀ ଆଉ ମହିଳା ଶିଶୁ ବିକାଶ ମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ସେ କହିଛନ୍, 338 ଜଣ କଏଦୀଙ୍କର ପିଲାମାନଙ୍କୁ ଚିହ୍ନଟ କରାଯାଇକରି 240 ଜଣ ଛୁଆକୁ ଶିଶୁ ଯତ୍ନ କେନ୍ଦ୍ରନ ରଖାଯାଇଛି। ବାକି 143 ଜଣକୁ ପରିବାର ଲୁକର ପାଖେ ରଖିକରି ଶିକ୍ଷା ଖର୍ଚ୍ଚା ଦିଆଯାଉଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମହାନ ସ୍ୱାଧୀନତା ସଂଗ୍ରାମୀ ଶହୀଦ ଲକ୍ଷ୍ମଣ ନାୟକଙ୍କର ରାଜ୍ୟସ୍ତରୀୟ ଶ୍ରାଦ୍ଧ ଦିବସ ଆଏଜ୍ ପାଲିତ ହେଇଯାଇଛି। ଭୁବନେଶ୍ୱର ଆଦିବାସୀ ପଡ଼ିଆଠାନେ ଆଉ କଳିଙ୍ଗ ହସ୍ପିଟାଲ ପାଖେ ଥିବା ଶହୀଦ ଲକ୍ଷ୍ମଣ ନାୟକଙ୍କର ପ୍ରତିମୂର୍ତ୍ତିଥି ବିଦ୍ୟାଳୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ମାଲ୍ୟାର୍ପଣ କରିଥିଲେ। ଇ ଅବସରେ ଶହୀଦଙ୍କର ସ୍ମୃତିଚାରଣ କରିଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସାମାଜିକ ଗଣମାଧ୍ୟମ ଜରିଏ ମହାନ ଜନଜାତି ନାୟକ ଶହୀଦ ଲକ୍ଷ୍ମଣ ନାୟକଙ୍କର ବଳିଦାନ ଦିବସ ଅବସରେ ଶ୍ରଦ୍ଧାଞ୍ଜଳି ଜନେଇଛନ୍। ତାଙ୍କର ତ୍ୟାଗ, ବଳିଦାନ ଆଉ ଦେଶପ୍ରେମ ରାଜ୍ୟବାସୀଙ୍କର ଭିତରେ ଅମର ହେଇକରି ରହେବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଭିଲ୍ ସାମାଜିକ ଗଣମାଧ୍ୟମ ଜରିଏ ଶହୀଦକୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। ଦିଲ୍ଲୀ ମୁଖ୍ୟମନ୍ତ୍ରୀ ରେଖା ଗୁପ୍ତା ଆଏଜ୍ ଓଡ଼ିଶା ଗସ୍ତେ ଆସିକରି ପହେଲା ପୁରୀ ଶ୍ରୀମନ୍ଦିରକେ ଯାଇଥିଲେ। ମହାପୁରୁମାନଙ୍କର ଦର୍ଶନ କରବାର ଉତ୍ରୁ ଦିଲ୍ଲୀନ ରହୁଥିବା ଓଡ଼ିଆମାନଙ୍କର ଦାୟିତ୍ୱ ତାଙ୍କର ସରକାରଙ୍କର ଆଏ ବୋଲି କହିଛନ୍। ତାର ଉତ୍ରୁ ସେ ଭୁବନେଶ୍ୱର ଫିରିକରି ରାଜ୍ୟପାଳ ହରିବାବୁ କମ୍ଭମପାଟି, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଭେଟିଛନ୍। ବରିଷ୍ଠ ନାଗରିକ ତୀର୍ଥଯାତ୍ରୀ ଯୋଜନାଥି ଆଏଜ୍ ସମ୍ବଲପୁର ରେଲ ଷ୍ଟେସନ ଠାନୁ ଭିନ୍ ଭିନ୍ ଜିଲ୍ଲାର 775 ଜଣ ତୀର୍ଥଯାତ୍ରୀ ଅଯୋଧ୍ୟା ବାରାଣସୀକେ ଯାତ୍ରା କରିଛନ୍। ତୀର୍ଥଯାତ୍ରୀ ଟ୍ରେନ୍‌କେ ଉତ୍ତରାଞ୍ଚଳ ରାଜସ୍ୱ ଆୟୁକ୍ତ ସଚିନ ରାମଚନ୍ଦ୍ର ଯାଦବ, ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର ପତାକା ଦେଖେଇକରି ଶୁଭାରମ୍ଭ କରିଥିଲେ। ଇଥି ସମ୍ବଲପୁର ଜିଲ୍ଲାର 89 ଜଣ, ସୁବର୍ଣ୍ଣପୁର ଜିଲ୍ଲାର 52, ଦେବଗଡ଼ ଜିଲ୍ଲାର 27, ଅନୁଗୁଳ ଜିଲ୍ଲାର 109, ଝାରସୁଗୁଡ଼ା ଜିଲ୍ଲାର 50, ସୁନ୍ଦରଗଡ଼ ଜିଲ୍ଲାର 180, ବଲାଙ୍ଗୀର ଜିଲ୍ଲାର 141 ଆଉ ବରଗଡ଼ ଜିଲ୍ଲାର 127 ଜଣ ଯାତ୍ରୀ ସାମିଲ ଅଛନ୍। ଓଡ଼ିଶା ହାଇକୋର୍ଟ ସହିତେ ରାଜ୍ୟର 156ଟା ଓକିଲ ସଂଘନ ଆଏଜ୍ ସଭାପତି, ସମ୍ପାଦକ ସଙ୍ଗେ ଭିନ୍ ଭିନ୍ ପଦପଦବୀ ଲାଗି ନିର୍ବାଚନ ହେଇଯାଇଛେ। ନୂଆପଡ଼ା ଜିଲ୍ଲା ଓକିଲ ସଂଘର ନିର୍ବାଚନଥି ଉପସଭାପତି ଭାବେ କ୍ଷିତୀଶ ଅଶୋକ ବୋଧନକର, ଯୁଗ୍ମ ସମ୍ପାଦକ ଭାବେ ଅଜୟ ଦୁବେ ଆଉ କୋଷାଧ୍ୟକ୍ଷ ଭାବେ ଯୋଗେଶ ସାହୁ ନିର୍ଦ୍ୱନ୍ଦ୍ୱଥି ନିର୍ବାଚିତ ହେଇଛନ୍। ଜିଲ୍ଲାର ଖଡ଼ିଆଲ ଜୁଡିସିଆଲ ବାର ଆସୋସିଏସନର ସଭାପତି ଭାବେ ପ୍ରତାପ କିଶୋର ଜଗତ ଜିତିଛନ୍। ଉପସଭାପତି ଭବେଶ କୁମାର ପାଣିଗ୍ରାହୀ, ସମ୍ପାଦକ ଶଙ୍କର୍ଷଣ ପଣ୍ଡା, ଯୁଗ୍ମ ସମ୍ପାଦକ ବାଞ୍ଛାନିଧି ବେହେରା ଆଉ କୋଷାଧ୍ୟକ୍ଷ ଭାବେ ଟିକେଶ୍ୱର ବେହେରା ନିର୍ଦ୍ୱନ୍ଦ୍ୱଥି ବିଜୟୀ ହେଇଛନ୍। ଦେବଗଡ଼ ଓକିଲ ସଂଘର ନିର୍ବାଚନଥି ସଭାପତି ଭାବେ ସଚିକାନ୍ତ ଦାସ ବିଜୟୀ ହେଇଛନ୍। ଉପସଭାପତି ଭାବେ ପୃଥ୍ୱୀରାଜ ପଟ୍ଟନାୟକ ଆର୍ ସମ୍ପାଦକ ଭାବେ ସିଦ୍ଧେଶ୍ୱର ଗୁରୁ ନିର୍ଦ୍ୱନ୍ଦ୍ୱଥି ଜିତିଛନ୍। ସେନ୍ତା ସୁବର୍ଣ୍ଣପୁର ଜିଲ୍ଲାର ଓକିଲ ସଂଘର ସଭାପତି ଭାବେ ପ୍ରତାପ ପୁରୋହିତ ଆର୍ ସମ୍ପାଦକ ଭାବେ ଗଦାଧର ନେଗୀ ନିର୍ବାଚିତ ହେଇଛନ୍। ଜିଲ୍ଲାର ବୀର ମହାରାଜପୁର, ବିନକା, ଏସ୍ ରାମପୁର, ତରଭା ଆର୍ ଡୁଙ୍ଗରିପାଲି ଓକିଲ ସଂଘର ନିର୍ବାଚନ ଭିଲ୍ ହେଇଯାଇଛେ। ବୌଦ୍ଧ ଜିଲ୍ଲା ସରକାରୀ ବାଳିକା ଉଚ୍ଚ ବିଦ୍ୟାଳୟଠାନେ ସମଗ୍ର ଶିକ୍ଷା ତରଫୁ ଜିଲ୍ଲା ସ୍ତରୀୟ ନିପୁଣ ଓଡ଼ିଶା ମେଳା ମୌଳିକ ସାକ୍ଷରତା ଆଉ ସଂଖ୍ୟାଜ୍ଞାନ କାର୍ଯ୍ୟକ୍ରମ ହେଇଯାଇଛେ। କାର୍ଯ୍ୟକ୍ରମଥି ଜିଲ୍ଲାର ଭିନ୍ ଭିନ୍ ବିଦ୍ୟାଳୟର ଛାତ୍ରଛାତ୍ରୀମାନେ ନିଜର ନିଜର ତିଆର ପ୍ରକଳ୍ପ ପ୍ରଦର୍ଶନ କରିଥିଲେ। କୃତି ପ୍ରତିଯୋଗୀମାନଙ୍କୁ ଇ ଅବସରେ ପୁରସ୍କୃତ କରାଯାଇଛି। ପୁରାତନ କଳା ଆଉ ସଂସ୍କୃତିର ମାଏଟ୍ ସୁବର୍ଣ୍ଣପୁରର ଶୈବ ଆଉ ଶାକ୍ତ ପରମ୍ପରାକେ ନେଇକରି ହଉଥିବାର ଦଣ୍ଡଯାତ୍ରା ଇହାଦେ ଜିଲ୍ଲାବ୍ୟାପୀ ଚାଲିଛେ। ଜିଲ୍ଲାର ଭିନ୍ ଭିନ୍ ଶିବାଳୟନୁ ବାହାରିଥିବାର ରୁଦ୍ରକାଳୀ, ଘାଟ ଦଣ୍ଡ, ନିଶା ଦଣ୍ଡ ସଙ୍ଗେ ରାତି 16 ସୁଆଙ୍ଗ ଦଣ୍ଡ ନୃତ୍ୟ ପରିବେଷଣ କରୁଛନ୍। ଅଷ୍ଟମ ନବମ ଶତାବ୍ଦୀନୁ ସୁବର୍ଣ୍ଣପୁରର ସେତେବେଲର ରାଜାମାନଙ୍କର ପୃଷ୍ଠପୋଷକତାଥି ହେଇ ଆସୁଥିବାର ଇ ଧାର୍ମିକ ଲୋକସଂସ୍କୃତି ତାର ପରମ୍ପରାକେ ଇହାଦେ ଭିଲ୍ ସମ୍ଭଲେଇକରି ରଖିଛେ। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ବ୍ଲକ ଯୁଗସାଇପାଟଣାଠାନେ ସିଆର୍ପିଏଫ୍‌ର 64 ବାଟାଲିୟନ ତରଫୁ ଦିନକିଆ ଦକ୍ଷତା ବିକାଶ ତାଲିମ କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ଇଲାକାର ଲୁକ୍‌କୁ ପେପର ପ୍ଲେଟ୍, ଅଗରବତୀ ଆର୍ ମୋମବତୀ ତିଆରି ତାଲିମ ଦିଆଯାଇଥିଲା। ଇତାର ସହିତେ ଇ ସବୁ ଜିନିଷ ବନାବାର୍ ଲାଗି ମେସିନ୍ ଆଉ ଭିନ୍ ଭିନ୍ ଦରବ ବଣ୍ଟା ଯାଇଥିଲା। ପଶ୍ଚିମ ଆର୍ ଭିତରିଆ ଜିଲ୍ଲାମାନକେ ଆଏବା 2 ଦିନ ତକ୍ ଜବର ଖରା ଜାରି ରହେବା। ଇ ଜିଲ୍ଲାମାନକର କେତେଟା ଜାଗାନ ତାତି 43 ଡିଗ୍ରୀ ଉପରେ ରହେବା। ସମୁଦ୍ର ଖଣି ଜିଲ୍ଲାମାନକେ ଭିଲ୍ ତାତି 40 ଡିଗ୍ରୀ ଉପରେ ରହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ସମ୍ବଲପୁରନ ଆଏଜ୍ ରାଜ୍ୟର ସବୁନୁ ଜହ ତାତି 42 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ସେନ୍ତା ହୀରାକୁଦନ 41.7, ଝାରସୁଗୁଡ଼ାନ 41.6 ଡିଗ୍ରୀ ସେଲସିୟସ ରହିଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମଥି ଆଏବା କାଏଲ୍ ଦେଶବାସୀଙ୍କର ସଙ୍ଗେ ବିଚାର ବିନିମୟ କରବେ ପ୍ରଧାନମନ୍ତ୍ରୀ। ରାଇଜେ ଆଏବା କାଏଲ୍ କଳାହାଣ୍ଡି ଜିଲ୍ଲାନ ଅନ୍ତ୍ୟୋଦୟ ଗୃହ ଯୋଜନାର ଶୁଭାରମ୍ଭ କରବେ ମୁଖ୍ୟମନ୍ତ୍ରୀ। ରାଜ୍ୟ ସରକାର ଆଏବାର 3 ମାସ ଭିତରେ ଆନବେ ସମାନ ଭୂମି ନୀତି, ସୂଚନା ଦେଲେ ଆଇନ ମନ୍ତ୍ରୀ। ଆଉର୍ ପଶ୍ଚିମ ଓଡ଼ିଶାର ବଡ଼ଭାଗି ଜାଗାନ ଆଏବା 2 ଦିନେ ଜବର ଖରା ଲାଗି ରହେବା। ଆଏଜ୍ ସମ୍ବଲପୁରନ ରାଜ୍ୟର ସବୁନୁ ଜହ ତାତି 42 ଡିଗ୍ରୀ। ଆଜିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।